Hello guys, welcome back to my YouTube channel Rahul Vlogs. Rahul ଭ୍ଲଗ୍ସକେ ଆପଣମାନକେ ସବକେ ସ୍ୱାଗତ। ତ ଭାବୁଛେଁ ଆପଣମାନେ ମସ୍ତ ଥିବେ, ଖୁସ୍ ଥିବେ, ତ ମୁଇଁ ବି ଖୁସ୍ ଅଛେଁ ଭାଇ। ତ ଆଜି ବୋଲେ କାଏଁ ଲାଗି ଆମକୁ ହସ୍ପିଟାଲ ଯିବାକେ ପଡ଼ୁଛେ ବୋଲେ ବଡ଼ ନନୀକେ ଟିକେ ଖୁଜୁରି ହେଇଛେ ଆଉ ଛୁଆ ନନୀକେ ଜର୍ ହେଇଛେ ଦିନ ଛାଣ, ସେଥିର୍ ଲାଗି ଆମେ ଯାଉଛୁଁ ହସ୍ପିଟାଲ। ଚାଲ ଆଗକେ ଭିଡ଼ିଓ ଦେଖ। ତ ଦେଖିପାରୁଥିବେ କି ଆମେ ମୁଡ଼ା ବାଟେ ଯାଉଛୁଁ ବୋଲେ ଖେତ୍ ବାଟୁ କରି ଇଟା ମୁଡ଼ା ଆରି ଆରି ବୋଲେ କାଏଁ ବାଟୁ ଗଲେ ପାସ୍ ପଡ଼ସି, ସେଥିର୍ ଲାଗି ଆମେ ଡାଇରେକ୍ଟ ପହଞ୍ଚି ଯିମୁ ଆମେ ସେ ମେନ୍ ରୋଡ଼କେ। ତ ଦେଖିପାରୁଥିବ, ଆମେ ଫାଇନାଲି ମେନ୍ ରୋଡ଼କେ ପହଞ୍ଚିଗନୁ ଆର୍ ମେନ୍ ରୋଡ଼ରେ ଯାଉଛୁଁ। ଚାଲ ଆମେ ଆଗକେ ଦେଖୁଛୁଁ ଛେଲଖିଆର ଭିଉ। ତ ଫାଇନାଲି ଆମେ ଛେଲଖିଆ ପହଞ୍ଚି ଗନୁ। ତ ଫାଇନାଲି ଗାଇସ୍, ଆମେ ପହଞ୍ଚି ଗନୁ ଦେଖବ ତ ଘସିଜନ ହସ୍ପିଟାଲକେ। ବୋଲେ କାଏଁ ଥର ଲାଗି ଆଜି ଦେଖାମୁ, ଇନ ଚେକ୍ କରମୁ ରାମୁ। ତ ଫିଲହାଲ ଏବେ ନି ଖୋଲବାର୍ ତେଲ୍, ତ ଟିକେଟ୍ ପହଲା କରମୁ, ତାପରେ ଏଇଟା ତ ମୋର୍ ବାପାଟା ଏଇଟା ଦେଖ, ତାମାନେ କଫ ଚେକ୍ କରବାର୍ ଲାଗି ଧରିକି, ଯଦି ଖୋଲବେ ଦେବେ ବୋଲେ ନେମି, ନି ହେଲେ କାଲକେ ନେଇ ଆସମି। ତ ଚାଲ, ତ ଟିକେଟ୍ କାଉଣ୍ଟର ନି ଖୋଲବାର୍, ଚାଲ ଟିକେ ୱେଟ୍ କରିଦେମା। ତ ଫାଇନାଲି ମୁଇଁ ପଲେଇ ଆଇନି ଖେତ୍କେ ବେଲେ ହସ୍ପିଟାଲ ନୁ ଆସିକରି। ବେଲେ କାଏଁ ଲାଗି ଗଛ୍ ମାନେ କଟା ହେଇଥିଲା, ତ ଶୁଖଲା ନ କେଁ ବୋଲିକି ଦେଖିଥିନି। ତ ଆଜିର୍ ଲାଗି ଏତ୍କି ଥିଲା, ଫେର୍ ଗୁଟେ ମିଲମା ନୂଆ ଭ୍ଲଗ୍ ଥି। ଆଉ ଯେନ୍ ବି ଭାଇମାନେ ଦେଖୁଛ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ, ବେଲ୍ ଆଇକନ୍କେ ଦବେଇ କରି ନୋଟିଫିକେସନ୍ ଅଲ୍ ସିଲେକ୍ଟ କରିଦିଅ, ଯେନ୍ତା କି ନୂଆ ଭିଡ଼ିଓ ଅପଲୋଡ଼ କର୍ମା, ସବୁଠାନୁ ଫାଷ୍ଟ ଆପଣମାନଙ୍କ ନିକେ ପହଞ୍ଚି ପାରବା। ତ ରହୁଛେଁ, bye bye, take care, enjoy କର ଆଉ ସବସ୍କ୍ରାଇବ୍ କର, ଡେଲି ଆସ୍ବା ଭ୍ଲଗ୍।